ଜୟ ମା ସମଲେଇ, ଜୟ ଜଗନ୍ନାଥ। Most welcome to my another vlog video, ବୋଇଲେ ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ଥି। ତ ଆଜି ମୁଇଁ ଯାଉଛେଁ ଗୁଟେ ଟ୍ରାଭେଲିଂ ବ୍ଲଗ୍‌ରେ ଖତରନାକ ହେବା। ତ ପୁରା ଏଣ୍ଡ ତକ୍ ବନ। ବୋଇଲେ ଇନ ଯେନ୍ଟା ହଉଛେ ପ୍ରୋବ୍ଲେମ୍ ହେଲା ମୋବାଇଲରେ, ବୋଇଲେ ଭଏସ୍ ନାଇଁ ଆସିପାରି, ସେଥିର୍ ଲାଗି ତମକେ ମାନକେ ସବକେ ସରି। ଆଉ ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖ। ଯେନ୍ଟା ଦେଖ, ଆମେ ଅଛୁ ଏବେ ନୂଆପଡ଼ା ପେଟ୍ରୋଲ ପମ୍ପରେ, ଯେନ୍ଟା ଆମେ ଇନ ଥିବି କରି ପେଟ୍ରୋଲ, ବୋଇଲେ ଡିଜେଲ ଡାଲୁଛୁଁ, ଯେନ୍ଟା ମାନେ ପଇସା କଲେକ୍ସନ୍ କରୁଛନ୍ ନା ଡିଜେଲ ଡାଲୁଛନ୍। ଆଉ ଦେଖି ପାରୁଥିବ କେତେ ମଜା ଲାଗ୍ବା। ପୁରା ଲାଷ୍ଟ ତକ୍ ବନ, ପୁରା ଭିଡ଼ିଓ ଲାଷ୍ଟ ତକ୍। ଆଉ ଯେନ୍ ଯେନ୍ ଚ୍ୟାନେଲ୍ ତୁମେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ବେଲ୍ ଆଇକନ୍‌କେ ଅଲ୍ ଥି ପ୍ରେସ୍ କର। ତ ଦେଖ, ଇଟା ହଉଛେ ମୋର୍ ମଣ୍ଟୁ କାକା, ଯେନ୍ଟା ପୁରା ଧକଡ଼ା ବକଡ଼ା, କାଣା କହେମି ଆଉ। ତ ଦେଖ, ଇଟା ପେଟ୍ରୋଲ ଡିଜେଲ ଡାଲୁଛନ୍ ମାନେ। ଆବେ ୟାର, ସୋଜେ ସୋଜେ ଖାଲି ପେଟ୍ରୋଲର ନାଁ। ଦେଖ, ଇଟା ନୂଆପଡ଼ାର ଭିଉ ତମକେ ମାନକେ ଦେଖଉଛେଁ ଟିକେ ଇହାଦେ। କେନ୍ତା ଖତରନାକ ଅଛେ, ଯେନ୍ଟା ମୌସମ ବି ଭଲ୍ ଅଛେ ଆଜି, ଖରା ବି ନି କରବାର୍ ଭଲସେ। ତ ମଜା ଲାଗ୍ବା ପୁରା ଏଣ୍ଡ ତକ୍ ବ୍ଲଗ୍ ଭିଡ଼ିଓରେ। ଆଉ କାଣା କହେମି, ଚାଲ ମିଲମା ସିଧା ବୋଲେରୋ ଭିତରେ। ୱାନ୍, ଟୁ, ଥ୍ରୀ, ଚାଲ। ସବୁ ରେଡ଼ି ହେଇଗଲେ ନା, ହଡ଼ବଡ଼ି ହଉଛନ୍। ତ ଚାଲ ଯିମା ବୋଲେରୋ ଭିତରକେ, ଚାଲ। ତ ତମେ ଦେଖି ପାରୁଥିବ, ଇଟା ହେଉଛନ୍ ବିକାଶ, ଆଉ ଇଟା ପୁଲେନ୍ଦ୍ର, ଇଟା ଦେଖ ରୂପେଶ, ଇଟା ପୁରା ଆମର୍ ଗ୍ୟାଙ୍ଗ ସବୁ ବସିଛୁଁ। ଦେଖ, ଇଟା ଗୁଟେ ମୋର୍ କାକା। ଆଉ ଦେଖ, ଯେନ୍ଟା ହେଟା ହାତ୍ ହଲାଲେ ହେଟା ହଉଛେ ଭୂପେନ ଦା, ଆଉ ଗାଡ଼ି ଚଲଉଛନ୍ ଟୁକୁ ମାମୁଁ। କାଣା କହେମି, ଚାଲ ଆଉ ଆଗକେ ନୂଆପଡ଼ାର ଭିଉ। ତ ଦେଖ, ଫିଲହାଲ ଏବେ ଅଛୁ ଆମେ ଛତିଶଗଡ଼ରେ, ଯେନ୍ଟା ଛତିଶଗଡ଼ ଗୁଟେ ଦୁକାନରେ ଅଟକିଛୁଁ ଖାନା ପିନା ବୋଇଲେ ଖାନା ପିନା ଖାଇବାର୍ ଲାଗି। ଦେଖ, ଇଟା ପୁରା ଆମର୍ ଗ୍ୟାଙ୍ଗ ଅଛନ୍ ଇନ, ଡିସ୍କସନ୍ କରୁଛନ୍ କାଣା ଘିନମୁ କହିକରି। ଏ ବାଟକେ ଦୁକାନ ବି ଅଛନ୍ ଅଧେ ଜଣ, ଯେନ୍ଟା ଦୁକାନ ଅଛନ୍ ନିଲେଶ ଆଉ ଭୂପେନ ଦା। ଦେଖ, ତମକେ ଦୁକାନର ବି ଭିଉ ଦେଖଉଛେଁ। ଯେନ୍ଟା ଇଟା ଦେଖ, କେତେ ଗୁରା ଅମୁଲ କୁଲ ଘିନିଛେ, 12-13ଟା ପିଇବା ଲାଗି। ଆଉ କାଣା କହେମି, ଦେଖ ଦୁକାନର ଭିଉ, ଆଉ ତମକେ ଦେଖଉଛେଁ ଏମାନେ କାଣା କାଣା କରୁଛନ୍। ତ ଦେଖ, ଭୂପେନ ଦା ପୁରା ତବାହି କରୁଛେ ଆଉ ଘିନୁଛେ ସବୁ, ଖାଲି ଭୂପେନ ଦା ସବୁ ଘିନୁଛେ, କିଏ ନି ଘିନବାର୍ ଭଲସେ। ଏ ଘିନବେ ଏବେ ଟିକେ ଜଷ୍ଟ। ତ ପହଲା ଦୁକାନକେ ସମିଛେ। ଦେଖ, ଇଟା ଲିଲେଶ କେତେ ଗୁରା ଅମୁଲ କୁଲ ଆନୁଛେ, ଏଟା ପିଇବା ଲାଗି। ତ ଇଆଡ଼େ ଦେଖ, ଇଟା ଆମର୍ ରୂପେଶ ଚେତିଆ ଗାଣ୍ଡୁକେ ଦେଖ, ଇଟା କାଣା କହୁଛେ ଯେ, ଫେସ୍ କେ ନି ଦେଖେ କହୁଛେ। ଏଟା ରୁପଚନ୍ଦ କାକାର ପ୍ୟାଣ୍ଟ ଦେଖ, କେନ୍ତା ଫାଟି ଫୁଟା ଯାଇଛେ। ଫଟା ପ୍ୟାଣ୍ଟ ଷ୍ଟାଇଲ୍ ଲାଗି ଖାଲି, ଆଉ କାଣା ଜାନିଥିବ ଫ୍ୟାସନ୍ ଜମାନା। ଦେଖ, ଇଟା ଯେନ୍ ଯେନ୍ ନି ପିନ୍ଧୁ କହୁଛନ୍, ଫେର୍ ଏକ୍ସଚେଞ୍ଜ କରି ଯିମୁ କହୁଛନ୍ ମାନେ। ଯେନ୍ଟା ମୋର୍ ମଣ୍ଟୁ କକା ପହଲା ଦେଖୁଛେ, ଦେଖ। ଅମୁଲ କୁଲ ଜୋରଦାର ଘିନି ଦେଇଛନ୍, ପିଇବାର୍ ମନ୍ ନି ଲାଗବାର୍ ବେଲେ ଏକ୍ସଚେଞ୍ଜ କରି ଯାଉଛନ୍ ଫେର୍। ସେ ଦେଖୁଛନ୍ ତମେ ମାନେ। ମଣ୍ଟୁ କାକା ଯାଉଛେ, ଇଟା ଦେଖ। ମୋର୍ ଲାଗି ଗୁଟେ ଏକ୍ସଚେଞ୍ଜ କରିଦେବା, ଯେନ୍ଟା ମୋକେ ଖାଇବାର୍ ମନ୍ ଅଛେ କୁରକୁରେ। ତ ମୁଇଁ ଯାଉଛେ ମଣ୍ଟୁ କାକା ସାଙ୍ଗେ, ଦେଖ ପଛେ ପଛେ ଏକ୍ସଚେଞ୍ଜ କରବା। ଏକ୍ସଚେଞ୍ଜ କରଲେ ଦେବେ କି ନି କେଜାନି, ବଟ୍ କରବା। ପଚରୁଛେ ଏକ୍ସଚେଞ୍ଜ କଲେ ଚଲବା କେଁ କହିକରି। ମୋରଟା ମଣ୍ଟୁ କାକାଟା ଦୁଇ ଜଣର୍। ଯେନ୍ଟା ଦେଖି ପାରୁଥିବ, ଯେନ୍ଟା ମଣ୍ଟୁ କାକା ଡରି ଡରି କରି ଏକ୍ସଚେଞ୍ଜ କରି ଯାଉଛେ। ଆଉ କାଣା, ଫାଇନାଲି ଦେବା ସାୟଦ୍ ବେଲେ ଦେବେ ୟାର। କେନ୍ତା ନି ଦେବେ, ଏବେ ଜଷ୍ଟ ଘିନି କିଛି ସେକେଣ୍ଡ ନି ହେବାର। ତ ହାତ ସେ ପୁଛାପୁଛି କରୁଛନ୍, କାଣା କରୁଥିଲେ ଲାଗୁଛେ। ତ ମତେ ଘିନବାର୍ ଥିଲା କୁରକୁରି ଦୁଇଟା, ଟେଢ଼େ ମେଢ଼େ କୁରକୁରି ଦୁଇଟା ମାଗୁଛେ ଏକ୍ସଚେଞ୍ଜ କରି କରି। ଦେଖ, ଏକ୍ସଚେଞ୍ଜ କରି ସାରଲା ବାଦ ଇଟା ଦେଖ, ମାମୁଁ ମାନେ ଅଛନ୍। ହେଲେ ମୁଇଁ ଇଆଡ଼େ ଭାଗି ଆସ୍ନି, ସେ ଏକ୍ସଚେଞ୍ଜ କରୁଥିଲା। ଆଉ ଦେଖଉଛେଁ କାଣା କାଣା ଆନ୍ଲା ଯେ। ଦେଖ, ଇଟା ଆମର୍ ବୋଲେରୋର ଭିଉ। ତ ଦେଖିପାରୁଥିବ, ଇଟା ମଣ୍ଟୁ କାକା ଆସୁଛେ ଏବେ ଯେନ୍ତା ତେନ୍ତା ଏକ୍ସଚେଞ୍ଜ କରି କୁରା କରି। ଦେଖୁଛେଁ ଦେଖ, ଇଟା ଦେଖ, ଡାଲେ ବସିଛେ ଗୁଟେ ଜଣ ଖାଲି, କିଛି ଖାଇବାର୍ ନି ବୋଲେ ତାକେ ବାନ୍ତି ହଉଛେ ବହୁତ୍। ଏକ୍ସଚେଞ୍ଜ କଲା, ପୁରା ଖୁସ୍‌ରେ କୁଦତ୍ କୁଦତ୍ ଆସ୍ଲା, ଯେନ୍ଟା ମତେ ଦୁଇଟା କୁରକୁରି ଦେଲା, ମୋର୍ ଲାଗି ଏକ୍ସଚେଞ୍ଜ କରିଥିଲା ତ। ସିନ୍ ଦେଖ ଗାଇସ୍। ଦେଖ, ଭିଉ ଦେଖ ଖାଲି। ଭିଉ ଦେଖ ଗାଇସ୍। ଆମର ଗ୍ୟାଙ୍ଗ ଦେଖ, ଆମର ଗ୍ୟାଙ୍ଗ। ହଁ, ହଁ। ତ ଗାଇସ୍, ଦେଖ କେନ୍ତା ସିନ୍ ଅଛି ଖାଲି। ଦେଖ, ମଣ୍ଟୁ କାକା। ଧ୍ୟାନ ଦେବ, ଆସୁଛି ଦେଖ। ଦେଖ ଗାଇସ୍, କେନ୍ତା ଗାଧଉଛନ୍ ଲୋକମାନେ। ଭିଉ ପୁରା ମଜା। ଏବେ ଯାଉଛୁଁ, ଇଟା ଦେଖ, ଆମେ ପୁରା ଉପର୍, ଯେନ୍ଟା ଉପର୍‌ର ଭିଉ ତମକେ ମାନକେ ଦେଖାମି, କେନ୍ତା ଅଛେ ଯେ। ତ ଗାଇସ୍, ଦେଖ, ଆମେ ଏଟା କେନ୍ତା ଏନ୍ଜୟ ମଜା କରୁଛୁ ସବୁ ସାଥେ ମିଶିକରି। ଏବେ ଯିମା, କେନ୍ତି ଯିମା ହୋ? ଏବେ ଯିମା ଯତମଇ, ତ ଏଟା ସରଲା, ଏବେ ଯିମା, ଚାଲ। ସବୁ ଦେଖ। ଅଳ୍ପ ଟିକେ ଦେଖା। ଘାଟରେ ଆସିଲା ବେଲେ, ଏବେ ସରଲା ତ ଯିମା ଯତମଇ। ତ ଚାଲ, ଆଜକେ ପୁରା କଣ୍ଟିନ୍ୟୁ। ଚାଲ, ମିଲମା ଲାଷ୍ଟ।